କାଁ ବୋଲଛ? ବୁଆ, କାଁ କରବା ଇ ରାତିରେ? ହେ ନନି, କେ ପଚର? କାଁ କରବୁ ରେଜର ପାତି? କାଁ ଖୁରା ହେମି ବୋଲଛ କାଁ? କାଁ ସେ କରବୁ ରେଜର ପାତି? ମୁଇଁ ରେଜର ପାତି ନି ବଲବାରେ, ଗାଡ଼ସୁଆ। ଗାଡ଼ସୁଆ ନାଇଁ ବଲବୁ। ପୁଅ ମାନଙ୍କର ଯେ ଜନ୍ମ ବଡ଼, ଝିଅ ମାନଙ୍କର ଯେ କର୍ମ ବଡ଼। ହଁ, ହଁ। କର୍ମର କଥା ପଚରୁଛେଁ ଗାଡ଼ସୁଆ, ମୁଇଁ ରେଜର ପାତି ନି ବଲବା। ହେନ୍ତା ନାଇଁ ବଲତୁ। ହଏ ରେ ମା ପର ବାରି ଚେଲ୍। କର୍ମର କଥା ଶୁନଲେ ତମେ କାଁ କରବ? ହଏ ଗୋ ମାମୁଁ, ଇ ମାର ଗର୍ଭେ ଛୁଆ କେନ୍ତା କରି ଗଣ୍ଠନ ହେସି ବଏଲେ ଯେ ତ କହନି। କହେଲୁ ପୁତା, କହେଲୁ। ଇ ଆମର ଝିଅ ପିଲା ଯେ ଗୋ ମାମୁଁ କର୍ମ ବଡ଼, ପୁଅ ପିଲା ଯେ ଜନ୍ମ ବଡ଼ ବଏଲେ। ବଏଲେ, ହଁ। ହେଲେ ଆମର ଝିଅ ପିଲା ଯେ ସାତଟା ବାରକେ 27ଟା ନକ୍ଷତ୍ର ଧରି କରି ଆମେ ମା ଘରେ ଥାଇ କରି ସାତଟା ବାରେ ଆମେ ରଜବତୀ ହେସୁଁ। ହଏ ମା। ବର୍ତ୍ତମାନ ଇ ସାତଟା ବାରେ ଆମର ନାରୀ ଜାତି, ହଁ, ବାପାଙ୍କର ଘରେ ଥାଇ କରି ରଜବତୀ ହେଲେ କେନ୍ ନାରୀକେ କେନ୍ ବାରେ କାଁ ଫଲ ମିଲସି ବୋଲି। ହଁ, ହଁ। ମାମୁଁ ଗୋ, ଆମର ସେ ମକର ଆଜ୍ଞା ମଧ୍ୟ କଳାସନ୍ତି ସେ କେତେ ଗୁଟେ ଭାର ମୁଦ୍ରା ଅର୍ପଣ କରିଛନ୍ତି, ବେଲାନ ଦେବାର। ତାଙ୍କର ଦୁଃଖ ଯାଏ ପ୍ରାପ୍ତ ବନ ଦେବାର। ଏ ନନି, ବେଲେ ତମେ ଇଟା କାଁ କରବ ରେ ବନି? ହଁ? କାଁ କରବ ବଲସି? ଇଟା ଯଦି କହିଥିବ ବେଲେ, ମୋର୍ ଶାଶ ଘରକେ ଗଲେ ମୋର୍ ନନ୍ଦ ପଚରାଲେ କହେମି ନା ଗୋ। ସତେଲା ନେନି। ଖଟି ଯିବୁ ଯେ ଶାଶ ଘରକେ ବଲସୁ, ତତେ କିଏ ନେବା ଯେ? ଛାଡ଼। ଆଗୋ ମାମୁଁ, ହେ ଫୁଲ ଭାବିଥିନି ତତେ ରେ, ଆ ତୁଇ ତ ଗୁଟେ କଟା। ହି ଭଲ ପାଇଥିନି କେତେ ରେ, ଆର୍ ଭାଙ୍ଗି ଦେଲୁ ମୋର୍ ମନଟା। ଏନ୍ତା ମା ପର ଢେଲିକେ କେବେ ତମେ ବିଶ୍ୱାସ ନାଇଁ କରବ ଗୋ ମାମୁଁ। ମା ପର କେଚକେଚା ଅବସ୍ଥା, ଫଟା ଅବସ୍ଥା। ହାୟ ରେ ଧୋକାବାଲି, ଦିଲକେ ଦେଲୁ ଜାଲି, ଆର୍ ଦିଲ ଜାଲି ପାଏଲୁ କାଏଟା। ହେ ଯା ସଜନୀ ଯା ରେ, ନାଇଁ ଦେଖେ ରେ ତୋର ମୁହଁଟା। ଦେଖଲା ଯେ ବାହାରି ହେଇଯିବ। ଇ ମାହାଜିକେ ଯେନ୍ ନେବା ଗୋ ମାମୁଁ, ଖାଲି ବସବାର କାନ୍ଦୁଥିବା ନ। ଇ ମାହାଜିର୍ ଲାଗି ଗୋ ମାମୁଁ, ଆମର୍ ଘରେ ସୁଖ ନାଇଁ କି ଶାନ୍ତି ନାଇଁ। ରାଣୀ କେଭେ ହେଲେ ରଜବତୀ ଯେ ଗୋ ମା, ଘରେ ଚଉଲ ବୋଲବାରଟା ନାଇଁ ନ। ତମର ଘରେ ତ ପାଏନ୍ ଗିଲାସେ ପିଇବା ଲାଗି ଅସ୍କଟା ବେ ଗୋ ଲୋ। କାଁ ହେଲା ଯେ? କେନ୍ତା? ବୁଆ, ବୁଆ, ଦୁର୍ଗନ୍ଧ ହେଇଯାସି, କାଣା ପକଉଛ ଯେ। ହେ ଫୁଲ ଭାବିଥିନି ତତେ ରେ, ତୁଇ ତ ଗୁଟେ କଟା। ଭଲ ପାଇଥିନି କେତେ ରେ, ଭାଙ୍ଗି ଦେଲୁ ମୋର୍ ମନଟା। ଫୁଲ ଭାବିଥିନି ତତେ ରେ, ତୁଇ ତ ଗୁଟେ କଟା। ଭଲ ପାଇଥିନି କେତେ ରେ, ଭାଙ୍ଗି ଦେଲୁ ମୋର୍ ମନଟା। ହାୟ ରେ ଧୋକାବାଲି, ଦିଲକେ ଦେଲୁ ଜାଲି। ହାୟ ରେ ଧୋକାବାଲି, ଦିଲକେ ଦେଲୁ ଜାଲି, ଦିଲ ଜାଲି ପାଏଲୁ କାଏଟା। ଯା ସଜନୀ ଯା, ନାଇଁ ଦେଖେ ରେ ତୋର ମୁହଁଟା। ଯା ସଜନୀ ଯା ରେ, ନାଇଁ ଦେଖେ ରେ ତୋର ମୁହଁଟା। ବୁରେ ପତାବାଲା, ମୋ ଠାନୁ ସୁନ୍ଦରା ପିଲା, ମଲେ କେ ତତେ ରାନୀ ନାଇଁ ପାଏ ରେ ବୋ। ହେ ବୁରେ ପତାବାଲା, ମୋ ଠାନୁ ସୁନ୍ଦରା ଲେଲା, ମଲେ କେ ତତେ ରାନୀ ନାଇଁ ପାଏ ରେ ବୋ। ମଲେ କେ ତତେ ରାନୀ ନାଇଁ ପାଏ ରେ ବୋ। ନାଇଁ ଜାନିଥିନି ହେନ୍ତା କରବ ବଲି। ନାଇଁ ଜାନିଥିଲି ହେନ୍ତା କରବ ବଲି, ଜାନି ଗନି ତୁମର ମନଟା। ହେ ଯା ସଜନୀ ଯା ରେ, ନାଇଁ ତୋର ମୁହଁଟା। ଯା ସଜନୀ ଯା ରେ, ନାଇଁ ଦେଖେ ରେ ତୋର ମୁହଁଟା। ହେଲା କେରେ ନାନୀ? ମାଇ, ସୁନ୍ଦରା ପିଲାତି। ସୁନ୍ଦରା ପିଲାତି ନି ହେବା ଯେ, ଗନ୍ଧରା ପିଲାତି ହେବା ରେ ମା, ପର ବାଇରୀ। ମୁଇଁ ଏଟା ପଚରେଥିନି ଟା। ହଏ। ଏଟା ହେଇ ନି ପାରେ, ମୁଇଁ ଯେନ୍ଟା ପଚରେଛେ ସେଟା କହ। କାଣା ପଚରେଛ ଯେ? ଫଲ୍ ମିର୍ଚି କାଣା ଭଲ୍ ହେସି, କାଣା ଖରାପ ହେସି, ସେ କଥା କହବା। ଏ କାର ମା, ଆମକୁ ନେଇ ଛାଡ଼ ଖଣେ ଦୂର, ମାମୁଁ ଗୋ ମୋର ଲାଗୁଛି ଡର। ଆମକୁ ନେଇ ଛାଡ଼ ଖଣେ ଦୂର, ମାମୁଁ ଗୋ ମୋର ଲାଗୁଛି ଡର। ରାତି ବେଲେ ଜିକାରି ମେନେ ମାରୁଛେ ଜିକାର। ରାତି ବେଲେ ଜିକାରି ମେନେ ମାରୁଛେ ଜିକାର ମା। ଆମକୁ ନେଇ ଛାଡ଼ ଖଣେ ଦୂର, ମାମୁଁ ଗୋ ମୋର ଲାଗୁଛି ଡର। ଆମକୁ ନେଇ ଛାଡ଼ ଖଣେ ଦୂର, ମାମୁଁ ଗୋ ମୋର ଲାଗୁଛି ଡର। କରି ହଟ। ସହଜେ ସାତ ନଣନ୍ଦର ଘର, କଥା ପଡ଼େ ହଜାରେ ଥର, କଥା ଶୁନି ଶୁନି ମାମୁଁ ଲାଗେ ଡର। ରାତି ବେଲେ ଜିକାରି ମେନେ ମାରୁଛେ ଜିକାର। ରାତି ବେଲେ ଜିକାରି ମେନେ ମାରୁଛେ ଜିକାର ମା। ଆମକୁ ନେଇ ଛାଡ଼ ଖଣେ ଦୂର, ମାମୁଁ ଗୋ ମୋର ଲାଗୁଛେ ଡର। ଆମକୁ ନେଇ ଛାଡ଼ ଖଣେ ଦୂର, ଲାଗୁଛେ ଡର, ମାମୁଁ ଗୋ ମୋର।